ଗୋ। ଓ! ତାହେଲେ ଶୁନଲେ କେ ଭଗବାନ? କେ? ଭଗବାନ ଗୋ। ଏ ମା, ଭଗବାନ ବୋଇଲେ ନାଇଁ ଶୁଣବାର୍ ତେନ୍। ଭଗବାନ କେ ଡାକୁଛେ କେ? ହଏ। ଭଗବାନ କେ ଡାକୁଛେ ଗୋ। ଏଟା ତ ଗୋ, ସେମାନେ ନାଇଁ ଶୁଣବାର୍ ତା। ହେନ୍ତା କେ? ମଗର ଶୁଣବେ। ସତେ ଗୋ ପିଲା? ହଏ। ତାହେଲେ ଡାକିଦେମି ଗୋ। ଡାକି ଦେ। ମାମୁ ଗୋ। ଓ। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ଆଚ୍ଛା। ନା ଦେଲେ ଧରି। ଆହା। ମତେ ପର୍ କରି ନାଇଁ ଦେବୁ ଗୋ ସମଲେଶ୍ୱରୀ। ଏ! ଆମର 6 ନମ୍ବର ହିରୋ କେହେନ ଗୋ। ବାह, ଦେଖ ନ। ମାମୁ, ହଁ। ପନିଆ ଗୋଟେ ଧରିଥିବାର କରି ହଉଥିବ ନା। ଗେନି ଦେବୁ, ଗେନି ଦେବୁ। ସେ ହିରୋ ମଧ୍ୟ ତ କିଛି ଟଙ୍କା ଦେଇଛନ୍ତି, ହରି ବୋଲ। ହରି ବୋଲ। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ନା ଦେଲେ ଧରି। ମତେ ପର୍ କରି ନାଇଁ ଦେବୁ ଗୋ ସମଲେଶ୍ୱରୀ। ମତେ ପର୍ କରି ନାଇଁ ଦେବୁ ମା ମାଣିକେଶ୍ୱରୀ। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ମା ଗୋ, ଅନ୍ଧାରର ଡିବି ଉକିଆ ହେସି। ନା ଦେଲେ ଧରି। ମତେ ପର୍ କରି ନାଇଁ ଦେବୁ ଗୋ ସମଲେଶ୍ୱରୀ। ମତେ ପର୍ କରି ନାଇଁ ଦେବୁ ମା ମାଣିକେଶ୍ୱରୀ। ପିଲା ଗୋ। ଓ। ମା ଶୁଣୁଛନ୍ କେଁ? ଏ ମା, ଶୁଣବେ ପୁତା, କେ ନାଇଁ ଶୁଣବେ ଗୋ? ହେନ୍ତା କେଁ? ହଏ। ହେ ମା, ବେଲ ଡାଲ ସାଙ୍ଗେ ଦହନା ମାଲ, ଶୋଭା ପାଉଛେ ଗୋ ମନ୍ଦାର ଫୁଲ। ମା ଗୋ, ବେଲ ଡାଲ ସାଙ୍ଗେ ଦହନା ମାଲ, ଶୋଭା ପାଉଛେ ଗୋ ମନ୍ଦାର ଫୁଲ। ଇ ମୋର୍ ମନ କହୁଛେ ଗୋ ଧରେ ଯିମି କେଁ। ଇ ମୋର୍ ମନ କହୁଛେ ଗୋ ଧରେ ଯିମି କେଁ, ମୁଡ଼ିଆଟେ ମାରି। ମତେ ପର୍ କରି ନାଇଁ ଦେବୁ ଗୋ ସମଲେଶ୍ୱରୀ, ମତେ ପର୍ କରି ନାଇଁ ଦେବୁ ମା ମାଣିକେଶ୍ୱରୀ। ହଏ ଗୋ ମାମୁ, ତମେ କନେ ଅସତ୍ୟଟାକେ ବଲସି ଗୋ ପିଲା? କିଏ? ତମେ ଗୋ। ଏ ହେ ମାମୁଇ। ହଁ। ବୋଇଲେ ମୋର ଏନ୍ତା ସତ୍ ପୁରୁଷ ଆମର ତିନଟା ବ୍ଲକ ନେ ଖୋଜଲେ ନାଇଁ ପୋ। ତମେ ମାକେ ଡାକ ବଏଲ ଗୋ। ହଇ। ମାକେ ତ ଡାକନି ଗୋ। ଡାକଲୁ ପୁତା। ମା ତ ନାଇଁ ଶୁନଲେ। ନାଇଁ ଶୁନଲେ। ଇହାଦେ କେନ୍ତା କରସି ଗୋ ପିଲା? ଏ ମା, ମାତା ନାଇଁ ଶୁନଲେ ବୋଲି ମନ ଦୁଃଖ ନାଇଁ କର। ହଁ, ହଁ। ହେଲେ ନେ ହେଲେ ମାତା ସାଙ୍ଗେ ବାପା ରହେସନ୍ କି ନି? ହଏ ଗୋ। ରହେସନ୍ ତ। ରହେସନ୍ ଗୋ। ହେଲେ ସେଇ ବାପାକେ ଘାଏ ଡାକ। ମାଇ ବାବାକେ ଡାକଲେ ଶୁନବେ ଗୋ? ଶୁନବେ ଗୋ। ଆର୍ ବାବା ନାଇଁ ଶୁନଲେ? ଏ ମା, ବାବା ନାଇଁ ଶୁନଲେ, କେହେ ନାଇଁ ଶୁନଲେ, ତୋର ଡାକକେ ମୁଇଁ ନିଜେ ଶୁନମି ପୁତା। ମା, ତମେ ଶୁନଲେ କାଣା କରବ? ଏ ମା, ତମକୁ ଆଡଜଷ୍ଟ କରମି। କାଏଁଥି ଗୋ? ଆଡଜଷ୍ଟ କଲେ ତ ହେଲା ଗୋ। ହେନ୍ତା କେଁ? ହଁ। ତାହେଲେ ମୁଇଁ ବାବାକେ ଡାକ ଦେମି ଗୋ ମାମୁ। ଓଇ! ସତେ ଗୋ? ଓଇ! ଏ ମାମୁ। ଓ ମା। ଶୁନବେ ତ ବାବା? ଏ ମା, ବାବା ନେ ଶୁନବେ କେ? ହେନ୍ତା କି? ହଁ। ହି ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ। ଆରେ ନଡ଼ିଆ ଧରି କରି ଧାଇଁ ଆସିଛେଁ। ହଁ, ହଁ। ଶିରେ ଚଢ଼ାମି ବେଲ ପତର। ହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ କାଁ ହେଲା ଯେ ଡାକେ ମୋ ନାଇଁ ଶୁନୁଛ? ଇ ବାବା ଡାକୁଛ ହର, କରୁଣା ତ କର। ଇ କାଏଁ ହେଲା ଯେ ମୌନେ ଗୋ ରହି ଯାଇଛ? ହେ ଗୋ ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ହେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ ହେଲା, ହେ ଡାକେ ମୋ ନାଇଁ ଶୁନୁଛ? ଇ ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମୌନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମୌନେ ଗୋ ରହି ଯାଇଛ? ଆଗୋ ବାବୁ। ଓ। ବାବା କେନ୍ ଜାଗା ତି ଅଛନ୍, ଏତେ ରଡ଼ି ରଡ଼ି ଡାକଲେ ବି ନାଇଁ ଶୁନବାର୍ ଗୋ। ଏ ମା, ବାବାର ଜାଗା ନାଇଁ ଦେଖବାର୍? ଦେଖଲେ ଆର୍ ପଚରାତି। ବାବାର ଜାଗା ସିଧା ପଲେଇ ଯିବୁ। ହଁ, ହଁ। ସେନେ ପହରି ମଣ୍ଡପ ଯେନ୍ ଗୁଡ଼ି ପୂଜା ନାଇଁ ହଉଛେ? ହଏ ଗୋ। ସିଧା ପଲେଇ ଯିବୁ ରାସ୍ତା ଗୋ। ହଁ, ହଁ। କ୍ଲବ୍ ଟେ ଅଛେ। ହଏ ଗୋ। କ୍ଲବ୍ ନୁ ରାଇଟ୍ କେ ଯିବୁ। ହଁ। ଆଗେ ପିପେଲ ଗଛ ପଡବା। ହଁ। ତେନକେ ସିଧା ଯିବୁ ବେଲେ ବାବାର ଗ୍ୟାରେଜ। ହେନ ଗ୍ୟାରେଜ ଅଛେ କି ଖେତ ମାନେ ଅଛେ ଗୋ? ନାଇଁ, ଏଟା ବାବାର ଗ୍ୟାରେଜ ଅଛେ। ନାଇଁ ମାମୁଁ। ହଁ। ବାବା ଏନ୍ତି ତେନ୍ତି ଜାଗା ତେ ନାଇଁ ରହନ୍। କେନେ ରହସନ୍? ତାକର୍ ନାଁ ସିନା ବାବା ଗୋ, ସେମାନେ ଗ୍ୟାରେଜ ସିନା ଖୁଲିଛନ୍। ହଁ। ହେଲେ ମୁଇଁ ହେ ବାବାର କଥା ନାଇଁ କହବାର୍ ଗୋ ପିଲା। ଏ ଯୋରନ୍ଦା ବାଲା ବାବା କଥା କହୁଛ? ନାଇଁ, ନାଇଁ, ସେଇ ଦେବ ଦେବ ମହାଦେବକେ ଡାକୁଛେଁ। ଓ। ମାମୁଁ ଗୋ, ତାଙ୍କର କଥା ଜାନଛ କେ ବୋଲୁଛେଁ। ନାଇଁ ମା, ମୁଇଁ ହେ ବାବଦେ ବାଲା ସୋର୍ ନାଇଁ ପେ ପୁତା। କାହିଁ, ତମେ ତ ନର ଲୋକ, ଜାନବ କେ? ଓଏ, ମୁଇଁ କା ବାବା କା, ମୁଇଁ ତ ଏବେ ହାବା ହେଇଗନି ପୁତା। ହେନ୍ତା କେ? ଓଏ। ଖାଲି ଏ ଗୁଡୁ ଚାଲୁଛି। ଓ। ମାମୁଁ ଗୋ। ଓ। ହି ମଶାଣି ପଦାରେ ଘର, ଋଷଭ ବାହନଙ୍କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ମଶାଣି ପଦାରେ ଘର, ଋଷଭ ବାହନଙ୍କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ଡାକି ଡାକି ଗଲା ମୋ ଦିନ, ଡାକ ଶୁଣ ପାରେ ପଞ୍ଚାନନ। ଡାକି ଡାକି ଗଲା ମୋ ଦିନ, ଡାକ ଶୁଣ ପାରେ ପଞ୍ଚାନନ। କାଇଁ ହେଲା ଏ ଡାକେ ମୋ ନାଇଁ ଶୁଣୁଛ? ହି ବାବା ଡାକୁଛେ ହର, କରୁଣା ତ କର। କାଇଁ ହେଲା ଯେ ମୌନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଇଁ ହେଲା ଯେ ମୌନେ ଗୋ ରହି ଯାଇଛ? ମାମୁଁ। ଓ। କଥା କାଏଁ ବୋଲି ଅଛେ ଗୋ ପିଲା? କେଁ ବୋଲି ଅଛେ ପୁତା? ଦୁଃଖ ଭାଜେ ଯେ ହାରି, ସୁଖ ନା ଭାଜେ କଇ। କରକରି ନାଇଁ ଗୋ। ହଁ। କଇ ବୋଲଛେଁ ବେଲେ ତମେ ବୁଝି ନି ପାରବେ। ନାଇଁ, ନାଇଁ, ମା। ମାମୁଁ, ହଁ। ତମେ ଭଗବାନ କେ ଦୁଃଖର ବେଲା କଲେ ନୁହେଁ ପିଲା ଗୋ। ସୁଖର ବେଲେ ବି ଜଣାବାକେ ପଡସି। ଜଣାବାର ପଡସି। ମାମୁଁ ଗୋ, ଓ। ତମେ କେତେବେଲେ ବି ମା କେ ଆଶ ନାଇଁ ଦେବ ଗୋ। ନାଇଁ, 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 ନାଇଁ। ମା ଆଶେ ବସିଥିସନ୍। ମାମୁଁ, ଓ। ତମେ ଭଗବାନ କେ ତମର ଦୁଃଖ ପଡ଼ିଛେ ବେଲେ ମାମୁଁ ଗୋ, ତମେ ଭଗବାନ କେ ଇଟା ଦେମି, ସେଟା ଦେମି, ବୁକା ଦେମି, ଗରା ଦେମି। ଏ ମା, ଭଗବାନ କେ ଦୁଃଖର ବେଲେ ନାଇଁ ଡାକବୁ ଯେ, ସୁଖର ବେଲେ ଡାକବୁ କେ? ହେନ୍ତା ନାଇଁ ସେ ମାମୁଁ। ହଁ। ତମେ ଭଗବାନ କେ ଦୁଃଖର ବେଲେ ଡାକବ, ଡାକବାଟା ଡାକବ ଗୋ। ହଁ। ହେଲେ କେତେବେଲେ ବି ଆଶ ଦିଗ ନାଇଁ ଡାକବ। ବୋଇଲେ ସୁଖର ବେଲେ ବି ଡାକବାର ପଡବା। ସୁଖର ବେଲେ ବି ଜଣାକେ ପଡସି ମାମୁଁ। ହଁ। ଦୁଃଖର ବେଲେ ବୁକା ଦେମି, ଗରା ଦେମି ବୋଲଥିବ। ଆର୍ ତମେ ସୁଖେ ଆସିଲେ ନାଇଁ ଦେବ ବେଲେ ଆର୍ ବି ବଡ଼ ବିପଦ ପଡବା ତମକୁ। ନାଇଁ, ଆମେ ଦେମୁ ବୋଇଲେ ଆମେ ଦେସୁଁ, ଆମେ ନର ଲୋକ, ହେନ୍ତି ଅସତିଆ ଲୋକ ନାଇଁ। ହେନ୍ତା କେ? ମାମୁଁ ଗୋ। ଓ! ଏ ପିଲା। ଓ ମା। ମାର ମମତା ପଣତ ଛାଇ। ଛାଇ। ସୁଖ ଦୁଃଖ ଦୁନିଆର ଆସରା ସେଇ। ଆସରା ସେହି। ପିଲା ଗୋ, ଓ। ମା ନାଇଁ ଖିଏ କରି ଖୁଆସି ମାମୁଁ। ଖୁଆସନ୍। ମା କେତେବେଲେ ବି ଛୁଆର କଥା କେ ଭୁଲି ନି ପାରେ। ନାଇଁ, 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 ନାଇଁ ପାରେ। ଛୁଆ ଭୁଲି ଯିବାର ମାର କଥା କେ। ଓ ହୋ। ହେଲେ ମା ନାଇଁ ଭୁଲି ପାରେ ମାମୁଁ। ନାଇଁ ଭୁଲି ପାରେ। ତମର ସାନଟା କେ ଘାଏ ଧର ଗୋ। କେନ୍ତା କରବ ଯେ? ମା କେ ରସେ ବସେ ଟିକେ ଡାକମା ଗୋ। ଓ, ମା କେ ଡାକବ। ହଇ, ହଇ। ଓ, ଠିକ ଅଛେ, ତାହେଲେ। ଧର ମାମୁଁ ଗୋ। କେତେ ମୁଁ ଡାକିବି ଏ ପିଲା, ଶୁନବେ ତ ଗୋ ମାମୁଁ ଗୋ। ଓ ମା। କେତେ ମୁଁ ଡାକିବି ମା ଗୋ ଭବାନୀ। ଛଳନା ନ କର ମା ଗୋ ସିଂହବାହିନୀ, ଛଳନା ନ କର ମା ଗୋ ସିଂହବାହିନୀ। କେତେ ମୁଁ ଡାକିବି ଆଉ, କେତେ ମୁଁ ଡାକିବି ଆଉ, ମା ଗୋ ଭବାନୀ। ଛଳନା ନ କର ମା ଗୋ ସିଂହବାହିନୀ, ଛଳନା ନ କର ମା ଗୋ ସିଂହବାହିନୀ। ମାମୁଁ କା। ଓ। ବନେ ଚୁପ୍ ବୁଝ। ହଁ। ଏ ପିଲା। ତାପରେ ପରେ ଚୁପ୍ ସେ ପୁତା। ହେନ୍ତା କେ? ମାମୁଁ। ହୋଇ। ଭକତ ଡାକିଲେ ମାଗୋ କେତେ ସୁଖ ପାଅ। ମନ ବୁଡ଼ି ଗଲେ ତତେ କେ ଡାକିବ? ଗରିବ ଡାକୁଛି ମାଗୋ, ଗରିବ ଡାକୁଛି ମାଗୋ ଜଗତ କଲ୍ୟାଣୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ। ଆମର ଯେମିତି ବରଗଡ଼ର ଦାଦା ଜଣେ। ହଏ, ହଏ। ସେ ଦାଦା ମଧ୍ୟ 20 ଟଙ୍କା ଦେଇଛନ୍ତି, ହରି ବୋଲ। ଦେଇଛନ୍, ଦେଇଛନ୍। ତାଙ୍କ ଦୁଃଖ ଯାଏ ସୁଖ ପ୍ରାପ୍ତ ହଉ, ହରି ବୋଲ। ହରି, ହରି ବୋଲ। ମାମୁଁ, ତମେ ଏନ୍ତା ଥିବ ମାମୁଁ। ତମେ ଜୀବନ ଦେଇକରି ବି ମାକେ ଡାକବ ବେଲେ ନାଇଁ ଶୁନନ୍। ନାଇଁ ଶୁନନ୍। କି ବାବା ବି ନାଇଁ ଶୁନନ୍। ନାଇଁ ଶୁନନ୍। ତୋର ଘରେ ଅଢ଼ିଆ ନନି, ଦୁଇ ଅଡ଼ା ଚଉଲ୍ ନା ରାନ୍ଧି ଖାଇବୁ ବୋଲେ ବି ନାଇଁ କହନ୍। ନାଇଁ କହନ୍। ମାମୁଁ ଗୋ, ଇନ ତିକର କାଏ ଖଲି ଖଲି ପିଲା ଗୋ। ତାହେଲେ ମୁଇଁ ଘର ଯାଉଛେ, ମୋର୍ ଘର ମେଲା ଅଛେ। ଘର ଯିବ? ହଁ, ହଁ। ହଁ, ତାହେଲେ ଖସରି ବସ। ଖସରି ବସବି କି ଯିବି ଗୋ? ହଁ, ଯା, ଚାଲି ବସ ବୋଲୁଛେ। ହଁ, ହଁ, ଯାଉଛେ। ହଁ। ଓଏ ଗୋ, ସିନି ନିନି। ମା, କାଇଁ ହେଲା ବୋଲୁଛ ଗୋ ପିଲା? ଏ ମା, ରାଡ଼କେ ତ ଚସ୍ତାନା ଏକଡ଼େ ଗଲ ତ ୟୋରୋ। ହଏ ଗୋ ମାମୁଁ, ଆମେ ତ ଏନେ ସମସ୍ତେ ଓଡ଼ିଆ ଅଛେ ଗୋ। ଓଡ଼ିଆ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଭାରି ବଢ଼ିଆ। କି ଆମ ଓଡ଼ିଆ ଭାଷାକେ ଛାଡ଼ି କରି ତମେ କାଏ ଭାଷା ଲଗଉଛ ଗୋ? ଏ ମା, ବୁଝି ନାଇଁ ପାରଲ? ନାଇଁ ଗୋ। ଏ ମା, ଇଟା ହଉଛେ ଜାପାନୀ ଭାଷା। ମା, ତମେ ଜାପାନ ଯାଇଛ ଗୋ? ହଁ। ଏନେ ମତେ କାମ ମିଲିଥିଲା। କାଣା ଧନ୍ଦା କରସ? କାମ କରୁ କରୁ ଧନ୍ଦା ବାଡ଼ି କେଡ଼େ ବଡ଼ ବିଜନେସ ପୁରା, କେତେ ଟଙ୍କା କମଉଥିଲି ଗୋ। ଓହୋ, ବେଲେ ତମେ ଧନ୍ଦା କରି କରି ବଢ଼ି ଗଲ ଗୋ ପିଲା। ବଢ଼ି ନାଇଁ ଯେ ରେ ବେଡ଼ି, ଧନ୍ଦା କରି ବସନି ଯେ ଖପି ଗନି ଯେ ଫେର୍ ଓଡ଼ିଶାକେ ପଲେଇ ଆଇଲି। ତମର ଧନ୍ଦା ନାଇଁ ଚଲଲା ବେ? ନାଇଁ ଚଲଲା ପୁତା। ହେନ୍ତା କେ? ଓଏ। ତାହେଲେ ମତେ ଯେ ବାକି କଥା ଛାଡ଼, ଏଲୋ ଗଲ ବନେ କଲ କରୁଛେ ତମକେ ମୁଇଁ, ହଁ, ହଁ। ହଁ, କି ଜୁହାର ଗୋ? ଜୁହାର ଗୋ। ଜୁହାର ତାହେଲେ। ବୋଲେ ଇ ରାତ ବେଲା କେଇଁ ବୁଲୁଛ ବୋଲୁଛେ। ମା, ତମେ ଦେଖି ନି ପାରବା। ଏ ମା, ଦେଖିନି ବୋଲି ତ ତମକୁ ପଛାଡୁ ଝାପସି କିନା ଡାକଲି ଗୋ। ପଛାଡୁ ଡାକଲ? ଓ। ହେନ୍ତା କେ? ମାମୁଁ ଗୋ, ମୁଇଁ ତ ମାର ମନ୍ଦିରକେ ଆସିଥିନି ଆଜି, ଦେଖୁଛ। ପୂଜା ଚାଲୁଛି ମାଙ୍କର। ଓ, ଯେ ମନ୍ଦିରକେ ନାଇଟ ୱାଚର କାମ କରସ କେ? କିଏ ଗୋ? ତମେ? ନାଇଁ ମାମୁଁ। ହୋ। ପୂଜା କରି ଆସିଥିନି, କାମ ନାଇଁ କରି ଗୋ। ଓ, ପୂଜା କରି ଆଇଥିଲ? ହଁ, ହଁ। ଯେ ପୂଜା ସରାଲ ନା? ହଏ ଗୋ। ଇ ଭଗବାନ ଶୁନଲେ? ନାଇଁ ଶୁନଲେ ଗୋ। ବର ଦେଲେ? ଫଲ ଦେନେ ଦେ ଆର୍ ବର ଦେବେ। ତାହେଲେ ଏକ କାମ କର। କାଏଁ କାମ? ହେ, ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯ। ହଏ ଗୋ ମାମୁଁ। ଇ ମୋର୍ ନାଁ ଗାଁ କାଣା ପାଇସ ଗୋ ପିଲା? ଏ ମା, ମୁଇଁ ପାଏମି କେଁ? ମାର୍ କେ ପାଏବା? ମୁଇଁ ପାଏମି। ଆର୍ କେ ପାଏବା ଗୋ? ନାଁ ଗାଁ କହବ ବୋଲେ ତମେ ପାଏବ। କାଣା ପାଏମି? ତମେ ନାଁ ଗାଁ କହବ। ହଁ, ହଁ। ବୋଲେ ତମର ନାଁରେ ମୁଇଁ ଅନଲାଇନ କରମି। କାଣା ହେବା ଯେ? ଅନଲାଇନ କଲେ ବେଲେ ସରକାର ତମକୁ ସୁବିଧା କରବେ। କାଣା ସୁବିଧା କରବେ? ସେଟା ଦେବେ ଗୋ। କାଣା ଗୋ? ସୁଭଦ୍ରା ଯୋଜନା। ଭଦ୍ରା ଯୋଜନା? ସୁଭଦ୍ରା ଯୋଜନା ରେ ବେଡ଼ି। ଓ, ସୁଭଦ୍ରା ଯୋଜନା କହୁଛ? ମାମୁଁ ଗୋ, ହଁ। କଥାରେ କେଁ ବୋଲି ଅଛେ ଗୋ? କେଁ ବୋଲି ଅଛେ? ପ୍ରଥମେ ଗୁରୁ ଦ୍ୱିତୀୟରେ ବେଦ। ବେଦ। ବିନ ପଇସେ ବଜାର ଯିବ। ହଇ। ଆର୍ ପରଲା ପରଲା ମାଡ଼ ଖାଇବ। କାଜେ ଖାଇବ। ଯାହାର ଖାଇବ ମାମୁଁ, ହଁ। ତାର ଗୁଣ ଗାଇବ ଗୋ। ହଏ ମା। ଯାହାର ନାଇଁ ଖାଇବ, ନାଇଁ ତ। ତାର ନାଁ ଗାଁ ବି ନି ପକାବ। କିଛି ନାଇଁ। ମାମୁଁ ଗୋ। ହଁ। ତାହେଲେ ତମର ବଟାକେ ଘାଇଁ ଧର ଗୋ। ଏ ସାନଟା କାମ ନେ ଦେଇ। ନାଇଁ କାମ ଦିଏ ଗୋ ହାଟା। ହଁ, ଚାଲ ପୁତା। ଏ ମାମୁଁ। ହାୟ ରେ 18।